ସବସ୍କ୍ରାଇବ୍ ଇନ୍ the ମୋର୍ କଥା ଭାୟା। ଆମକୁ କହିଲେ ବଢ଼େ ବଢ଼େ ବଢ଼େ। Hello guys, welcome back to my new vlog. ତ ମୁଇଁ ଗୁଟେ ଇଟା ମୋର୍ ବ୍ଲଗ୍‌ରେ ଗୁଟେ ନୂଆ ହିସାବେ ଗୁଟେ ବ୍ଲଗ୍‌ଟେ ବନାବାର୍ ଚେଷ୍ଟା କରୁଛେଁ, ଯେନ୍ଟା କି ଗୁଟେ ଇଟିଂ ଚ୍ୟାଲେଞ୍ଜ ହିସାବେ ବନାବାର୍ ଚେଷ୍ଟା କରୁଛେଁ। ଯଦି ଆପଣଙ୍କୁ ଯଦି ଭଲ୍ ଲାଗ୍ବା ବେଲେ ତ ଲାଇକ୍, ସେୟାର, କମେଣ୍ଟ କରିଦେବେ, ଆରୁ ଯେନ୍‌ମାନେ ନୂଆ ଦେଖୁଛନ୍ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଆମେ ଇଟା ଷ୍ଟାର୍ଟ କରୁଛୁଁ ଇହାଦେ ଆମର୍ ଚ୍ୟାଲେଞ୍ଜଟା। ତ ଷ୍ଟାର୍ଟ କର୍ମା। ଯେ ଜିତବା। ଯେ ଜିତବା ସେ, ମାନେ ଯେ ହାରବା, 1 ନମ୍ବର ଯେ ହେବା, ସେ ଯେ ହାରିଥିବା ତାହାକେ ପନିଶମେଣ୍ଟ ଦେବା। ପନିଶମେଣ୍ଟଟା? ଆର୍ ପନିଶମେଣ୍ଟଟା ହଉଛେ କି ଇଟା ଯେ ମିର୍ଚା ସବୁ ସେ ଖାଏବା। କଞ୍ଚା ମିର୍ଚା ସବୁ ଖାଏବା। ଇନ କଞ୍ଚା ମିର୍ଚା ରଖା ହେଇଛେ। ତ ଇନ ରଖା ହେଇଛେ ଏନ୍ତି କରି। ବେଲେ ଷ୍ଟାର୍ଟ କର୍ମା। ବାଧ୍ୟ ସବୁ ଖାଇବାର୍ ଲାଗି ପଡ଼ବା ବୋଲେ। ବେଲେ ଖାଉଁ, ଷ୍ଟାର୍ଟ। ପଘା ହାବୁ, ହାବା। କଥା କହୁଛନ୍ତି ଟିକେ ଟିକେ। ମକୁ କହ କେବେ। ମୁଇଁ ସା ଖାଉ। ଏନ୍ତା ଖାଇବ, ଜଲ୍ଦି ଜଲ୍ଦି ଖାଇବ। ଜଲ୍ଦି ଜଲ୍ଦି ଖା। ହଉ, ବଡ଼ ଶୋଇବା। ଜଲ୍ଦି ଶୋଇବା। ହେଇଗଲା। ଦେଖୁଛୁ ତ, ଏଇଟା ଖାଇବାରେ ପଡ଼ବା। ଝାଲ ଲାଗେ ମତେ। ମିର୍ଚା ଦେଖ, ମିର୍ଚା ଦେଖ, ଏ ମିର୍ଚା ଖାଇବାର୍ ଲାଗି ପଡ଼ବା ଦେଖ। ସବୁ ମିର୍ଚା ଦେଖ, ସବୁ। ହାଇ ଫ୍ରେଣ୍ଡ, ରୁଲ୍ ହିସାବେ ମୁଇଁ ଆକ୍ଚୁଆଲି ପହେଲା ୱିନ୍ ହେଲି, ସେକେଣ୍ଡ ରମନ ଭାଇ ହେଲେ, ଆଉ ଲାଷ୍ଟକେ ଅଭୟ। ଆଉ ଆମର୍ ଗେମ୍ ହିସାବେ ଇ ତାର୍ ମାନେ ପନିଶମେଣ୍ଟ ହିସାବେ ଇଟା ଅଭୟକେ ସବୁ ମିର୍ଚା ଖାଇବାର୍ ଲାଗି ପଡ଼ବା। ଭିଡ଼ିଓର ଷ୍ଟାର୍ଟିଂରୁ କୁହାଯାଇଥିଲା କି ଯେ ଲାଷ୍ଟକେ ହାରବା, ସେ ହିଁ ସବୁ ମିର୍ଚା ତାହାକେ ସବୁ ଖାଇବାର୍ ଲାଗି ପଡ଼ବା। ବୋଲେ ତ ତାର୍ ପନିଶମେଣ୍ଟ ଇଟା ହିଁ ସବୁ ଇଟା ମିର୍ଚା ଖାଇବା। ସବୁ ଖାଇବାର୍ ଲାଗି ପଡ଼ବା ଯେନ୍ତା ହେଲେ ଇ ମିର୍ଚା ସବୁ। ଲାଷ୍ଟ ଦେଖମା କେନ୍ତା ହଉଛେ। ଦେଖୁନ୍, ଇ ମିର୍ଚା ସବୁ ଅଭୟ ଖାଇବାର୍ ଲାଗି ପଡ଼ବା, ଯେନ୍ତା ହେଲେ ପନିଶମେଣ୍ଟ ହେ, ଖାଇବାର୍ ଲାଗି ପଡ଼ବା ହିଁ ପଡ଼ବା। ଲାଷ୍ଟ ରିଆକ୍ସନ୍ ଦେଖବାର୍ କେ ମିଲବା ଆମକୁ ପଛେ ଟିକେ। ଚାଲ ତ ଦେଖୁନ୍, ଇ ସବୁ ମିର୍ଚା ଖାଇବାର୍ ଲାଗି ପଡ଼ବା। ଇ ଦେଖି, ଗୁଟେ ଗୁଟେ କରି। ବାକି କାଣା ହେବା ତ ଆମେ ନାଇଁ ଜାନି, ବାକି ସବୁ ମିର୍ଚା ଏତେ ଖାଇବାର୍ ଲାଗି ପଡ଼ବା। ମୋର୍ ବୁଆ ନା ମିର୍ଚା ନା ଖାଇ ଦେବା ମୁଇଁ। ତୋତେ ଖାଇବାର୍ ଲାଗି ପଡ଼ବା। ଖାଇମି ଇଟା। वीडियो के लिए कुछ भी करना पड़ता है। ତ ଦେଖ, ଭାବି ଖା, ଆଉ କାଣା ଦରକାର ବେଲେ କହ, ପାଏନ୍ ପୁନି କାଣା ସବୁ ଆନମା। ଖା, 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 ହାରଲେ ଖାଇବୁ ତ, ଖାଇବାର୍ ଲାଗି ପଡ଼ବା ବାଧ୍ୟ। ଆମର୍ ପାଖେ ଟାଇମ୍ ନା ନ। ଟାଇମ୍ ଖାଇମି ସେଟା। ସବୁ ଖାଇବାର୍ ଲାଗି ପଡ଼ବା, ଯେନ୍ତି କରି ହେଲେ ଖାଇବାର୍ ଲାଗି ପଡ଼ବା ତୋତେ। ତ ରୁଲ୍ ତ ରୁଲ୍ ହେ, ମତେ ତ ଖାଇବାର୍ କେ ପଡ଼ବା। ଏଇଟା ହଉଛେ ମୋର୍ ପନିଶମେଣ୍ଟ। ପନିଶମେଣ୍ଟ। ହଉ, ଆଜ୍ ଆମେ ହାରଲି, କାଲକା ତାକୁ ହରାମି, ଚଲବା, ତାକୁ ପିନ୍ଧିମି ତାକୁ, ତାପରେ ପନିଶମେଣ୍ଟ ଦେମି, ଫେର୍ ଜାନମି। ଇଟା ପହେଲା ଖାଇବାର୍ ଲାଗି ପଡ଼ବା, ରାଗଟା। ଇଟା ପହେଲା? ହଁ, ଇଟା ପହେଲା। ସେକେଣ୍ଡ ଇଟା। ତାପରେ ଥାର୍ଡ ଇଟା। ତ ଭାଇ ଦେଖୁଛ, ଇଟା ରିଏଲ୍ ମିର୍ଚା ଏ, ଆଉ ଏନ୍ତା ଫେକ୍ ଫେକ୍ଟା ନୁହେଁ, ରିଏଲ୍ ଇଟା ଖାଇବାର୍ ଲାଗି ପଡ଼ବା, କାଁ ହେଲେ ତ ହାରିଛେ। ଆଉ ଷ୍ଟାର୍ଟିଂ ପନିଶମେଣ୍ଟ ତ ଇଟା ଏ, ମିର୍ଚା ସବୁ ଇଟା ଖାଇବାର୍ ଲାଗି ପଡ଼ବା। ଠିକ୍ ଅଛେ, ବୋଇଲେ ଇଟା ମୁଇଁ କହୁଛେ, ପହେଲା ଖାଉଛେଁ। ଜୟ ମା। ଭିଡ଼ିଓ ଟିକେ ପାଖକେ ଆନ। କେନ୍ତା ଲାଗୁଛେ? ମିର୍ଚା କେନ୍ତା ଅଛେ? ଖାଇବାଟା ତ ବାଧ୍ୟ ଦେ, ଯେନ୍ତି ହେଲେ ଖାଇବା। ରୁଲ୍ଟା ତ ରୁଲ୍ ହେ। କେନ୍ତା ଲାଗୁଛେ କହିପାରବୁ ଆମକୁ? କେନ୍ତା ଲାଗୁଛେ? ଆରେ, ଆଇଥିଲି ଭିଡ଼ିଓ ବନେଇ। ହ୍ୟାଲୋ। ଓ, ସେ ଚକୋଲେଟ୍, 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 ଚକୋଲେଟ୍ ଦିଅ, ଚକୋଲେଟ୍, ଚକୋଲେଟ୍ ଦିଅ, ଚକୋଲେଟ୍, ଚକୋଲେଟ୍। ଦିଅ, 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 ଦିଅ। ଆଇ ଧର ଭାଇ, ଚକୋଲେଟ୍ ଧର। ଆଇ ଦେ। କାଁ ହେଲେ କି ଏତେ ରାଗ ତୋର ମନୋଜ ରହି ନାଇଁ ପାରବା। ଆଉ ଦିଅ, ଆଉ ଚକୋଲେଟ୍ ଦିଅ, ଆଉ। ଆଁଖ୍ କାନ୍ ପୁରା ଅନ୍ଧାର ରେ। ନାକରୁ ମୋର୍ ପାଏନ୍ ବାହାରୁଛେ। କେନ୍ତା ଲାଗୁଛେ? ନା କହ। ପୁରା ଅଜୀବ ହେ ନା? ଆମେ ଏକ୍ସପେରିମେଣ୍ଟ। ଭାଇମାନେ, କେନ୍ତା ଲାଗୁଛେ? ଯାହା ତ ମୁଇଁ ହେଲା ଗୁଟେ ଖାଇ। ପ୍ଲିଜ୍ ଭିଡ଼ିଓକେ ସବସ୍କ୍ରାଇବ୍ କରିଦେବେ ଆଉ ଲାଇକ୍ କରିଦେବେ। ହଁ। ରହି ନାଇଁ ପାରେ ନା। ଲାଗୁଛେ ନା? ପେଟ୍ ଜଲଉଛେ ବେ। ପେଟ୍ ଜଲଉଛେ ସାନ। ଦେଖ ରେ, ଆଉ ଚକୋଲେଟ୍ ଫକୋଲେଟ୍ ଲାଗ୍ବା, ପାଏନ୍, ପାଏନ୍, ପାଏନ୍ ଦେମି। ଏଟା ବନ୍ଦ, ବନ୍ଦ ହେ। ତ ଭାଇମାନେ, ଇଟା ଖାଲି ଗୁଟେ ଏଣ୍ଟରଟେନମେଣ୍ଟ ଭିଡ଼ିଓ ବନା ହେଇଛେ। ତ ଇଟାକେ ପ୍ଲିଜ୍ କିଏ ବି ଘରେ ଟ୍ରାଏ ନା କରବେ। ଆଉର୍ ଇଟା ଆମକୁ ଗୁଟେ ଏଣ୍ଟରଟେନମେଣ୍ଟ କରବାର୍ ଲାଗି ଗୁଟେ ଭିଡ଼ିଓ ବନା ହେଇଛେ। ଯଦି ଆପଣଙ୍କୁ ଭଲ୍ ଲାଗ୍ବା ବୋଲିକରି, ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ କମେଣ୍ଟ କରବେ ଯେ କହେବେ, ଆଗକେ ଯଦି ଇ ଟାଇପ୍ର ଭିଡ଼ିଓ ଦେଖବାକେ ଚାହୁଁଛନ୍ ବେଲେ ଆମେ ଇ ଟାଇପ୍ର ଭିଡ଼ିଓ ହିଁ ବନାମୁ। ପ୍ଲିଜ୍ କମେଣ୍ଟ କରିଦେବେ। ଆଉ ଇଟା ତ ମୁଇଁ ନାଇଁ ହେଲେ ବି 20-25ଟା ମିର୍ଚା ଖାଇ ଦେଇଛେଁ। ତ ମୁଇଁ କିଛି ଭଲସେ କହି ବି ନା ପାରବାର୍, ବେଲେ ମୋର୍ ଆବାଜ୍ କେନ୍ତା ରହୁଥିବା ମୁଇଁ କହି ନା ପାରବାର୍। ତ ଇନ ମୁଇଁ ଭିଡ଼ିଓକେ ଇନ ଏଣ୍ଡ କରୁଛେଁ। ଆର୍ ଭିଡ଼ିଓକେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତୁମର୍ ଲାଗି ଭିଡ଼ିଓ ବନା ହେଇଛେ। ଆର୍ ଆଗକେ ଏନ୍ତା ହିଁ ଭିଡ଼ିଓ ବନା ହେବା। ପ୍ଲିଜ୍ ଏତ୍କି ରିକ୍ୱେଷ୍ଟ ହେ। ଠିକ୍ ଅଛେ, ମୁଇଁ ଆଉ କିଛି କହି ନା ପାରେ। ଏତ୍କି ହେ।